ଓମ୍ ଶାନ୍ତି। 20/6/2021ର ଅବ୍ୟକ୍ତ ବାଣୀ। ରିଭାଇଜ୍ ତାରିଖ ହେଲା 22/1/88ର। ସାହସର ପହେଲା ପାତ୍, ସମର୍ପଣତା। ବ୍ରହ୍ମା ବାବାର ଜୀବନ କାହାନୀ। ଏଚ୍ ସ୍ନେହର ସାଗର ବାପ୍ ଦାଦା ନିଜର ସ୍ନେହୀ ଛୁଆମାନକୁ ଦେଖିକରି ଖୁସି ହଉଛନ୍। ସବୁ ସ୍ନେହୀ ଆତ୍ମାମାନକର ଗୁଟେ ହି ଲଗନ ଅଛେ। ଶ୍ରେଷ୍ଠ ସଂକଳ୍ପ ଅଛେ ଯେ ଆମେ ସଭେ ବାପ୍ ସମାନ ବନସୁଁ, ସ୍ନେହ ଥିନ୍ ବୁଡ଼ି ଯାଏସୁଁ। ସ୍ନେହ ଥିନ୍ ବୁଡ଼ି ଯିବାଟା ମାନେ ବାପ୍ ସମାନ ବନବାଟା। ସବକର ଦିଲ୍ ଥିନ୍ ଇ ଦୃଢ଼ ସଂକଳ୍ପ ଅଛେ ଯେ ଆମେ ବାପ୍ ଦାଦାନୁ ପାଇଥିବାର ସ୍ନେହ ଶକ୍ତିଶାଳୀ ପାଳନା ଆର୍ ଅଖୁଟ ଅବିନାଶୀ ଖଜାନାମାନକର ରିଟର୍ନ ଯେନ୍ତା କରି କରବାର୍ ଅଛେ। ରିଟର୍ନରେ କାଣା ଦେବ? ଖାଲି ଦିଲ୍‌ର ସ୍ନେହକେ ଛାଡ଼ିକରି ତୁମର୍ ପାଖେ ଦେବାର୍ ଲାଗି ଆର୍ କାଣା ଅଛେ? ଯେନ୍ଟା ଭି ଅଛେ, ସେ ସବୁ ବାପ୍‌କେ ଦେଇଦେବାଟା ହି ଅଛେ। ସେଟାକେ କାଣା ଦେବ? ବାପ୍ ସମାନ ବନବାଟା, ଇଟା ହି ରିଟର୍ନ ଦେବାଟା ଆଏ। ଆରୁ ଇଟା ସଭେ କରିପାରବେ। ତ ବାପ୍ ଦାଦା ଛୁଆମାନକୁ ସମର୍ଥ ବନାବାର ସଂକଳ୍ପ, ସମାନ ବନାବାର ଉମଙ୍ଗକେ ଦେଖୁଥିଲେ। ବ୍ରହ୍ମା ବାପ୍‌ର ବିଶେଷତାମାନକୁ ଦେଖୁଥିଲେ। ଯଦି ବ୍ରହ୍ମା ବାବାର ବିଶେଷତାକେ ବର୍ଣ୍ଣନ କର୍ମା ତ କେତେ ହେବା? ସବୁ ପାଦେ ବିଶେଷତା ଥିଲା। ସଂକଳ୍ପ ଥିନ୍ ଭି ସବୁ ବିଶେଷ ବନାବାର୍ ଲାଗିର୍ ସବୁ ସମିଆ ଥିନ୍ ଉମଙ୍ଗ ଉତ୍ସାହ ରହୁଥିଲା। ନିଜର୍ ବୃତ୍ତି ଥିନ୍ ସବୁ ଆତ୍ମାମାନକୁ ଉମଙ୍ଗ ଉତ୍ସାହରେ ଆନବାର୍‌ଟା, ଇ ବିଶେଷତା ସବୁବେଲେ ପ୍ରତ୍ୟକ୍ଷ ରୂପ୍ ଥିନ୍ ଦିଶୁଥିଲା। କଥା ଥିନ୍ ସାହସ ବଢ଼ବାର୍ ମେହନତ, ନିରାଶ ହୋଇଥିବାର ବାଲେ ଆଶା ଦେବାର୍ ମେତାନ୍, ନିର୍ବଳ ଆତ୍ମାକେ ଉଡ଼ତି କଲାର ନିୟମ ଥିନ୍ ଉଡ଼ାବାର୍ ମେତାନ୍, ସେବାର ଯୋଗ୍ୟ ବନାବାର୍ ମେତାନ୍, ସବୁ କଥା ଅନମୋଲ, ମିଠା, ଯୁକ୍ତିଯୁକ୍ତ ଥିଲା। ଏନ୍ତା କାମ୍ ଥିନ୍ ଛୁଆମାନକର୍ ସାଙ୍ଗେ ସାଙ୍ଗ ବନିକରି କର୍ମଯୋଗୀ ବନାଲେ। ଖାଲି ସାକ୍ଷୀ ହୋଇକରି ଦେଖିଥିବାର ବାଲା ନାଇଁ, ଦେଖୁଥିବାର ବାଲା ନାଇଁ। ବାକି ସ୍ଥୂଲ କାମର ମହତ୍ତ୍ୱକେ ଅନୁଭବ କରାବାର୍ ଲାଗିର୍ କାମ୍ ଥିନ୍ ଭି ସାଥୀ ବନଲେ। ଯେନ୍ଟା ମୁଇଁ କର୍ମି, ମତେ ଦେଖିକରି ଛୁଆମାନେ ଆପେ ସେନ୍ତା କରବେ। ଇ ପାଠ୍‌କେ ସବୁବେଲେ କାମ୍ କରିକି ପଢ଼ାଲେ। ସମ୍ବନ୍ଧ ସମ୍ପର୍କ ଥିନ୍ ଛୋଟ୍ ଛୁଆମାନକୁ ଭି, ସମ୍ବନ୍ଧ ଥିନ୍ ଛୁଆମାନକର୍ ଏନ୍ତା ବନିକରି ଖୁସ୍ କଲେ। ବାନପ୍ରସ୍ଥ ବାଲେକେ ବାନପ୍ରସ୍ଥ ରୂପ୍ ଥିନ୍ ଅନୁଭବୀ ବନେଇକରି ସମ୍ବନ୍ଧ ସମ୍ପର୍କ ଥିନ୍ ସବୁବେଲେ ଉମଙ୍ଗ ଉତ୍ସାହ ଥିନ୍ ଆନଲେ। ଛୁଆମାନକୁ ଛୁଆ ରୂପରେ, ଯୁବାମାନକୁ ଯୁବା ରୂପରେ, ବୁଢ଼ାମାନକୁ ବୁଢ଼ା ରୂପରେ ବନିକରି ସବୁବେଲେ ଆଗକେ ବଢ଼ାଲେ। ସବୁବେଲେ ସମ୍ବନ୍ଧ ସମ୍ପର୍କରେ ସବକେ ନିଜର୍ ଏ ବଲିକରି ଅନୁଭବ କରୁଥିଲେ। ଛୁଆମାନେ ଭି କହୁଥିଲେ, ମତେ ଯେତେ ବାପ୍ ସ୍ନେହ କରସନ୍, ଆର୍ କାହାକେ ଏନ୍ତା ନେଇ କରନ୍। ତ ସବକେ ଏତେ ସ୍ନେହ ଦେଉଥିଲେ ଯେ ସବେ କହୁଥିଲେ, ବାବା ମୋର୍ ଏ। ଇଟା ସମ୍ବନ୍ଧ ସମ୍ପର୍କ ଇ ବିଶେଷତା ଦେଖବାର୍ ଥିନ୍ ସବୁ ଆତ୍ମାମାନକର୍ ବିଶେଷତା ମାନେ ଗୁଣକେ ଦେଖୁଥିଲେ। ଭାବବାର୍ ଥିନ୍ ଦେଖ ତ, ସବୁବେଲେ ଜାନିଥିଲେ ଭି ଇଟା ଲାଷ୍ଟ ନମ୍ବର ମାଲାର ଦାନା ଏ। ଏନ୍ତା ସବୁ ଆତ୍ମାମାନକର୍ ଲାଗିର୍ ଶୁଭଚିନ୍ତକ ରହୁଥିଲେ। ଏନ୍ତା ବିଶେଷତାମାନେ ଛୁଆମାନେ ଅନୁଭବ କଲେ। ଇ ସବୁ କଥା ଥି ସମାନ ବନବାରଟା ମାନେ ଫଲୋ ଫାଦର କରବାରଟା। ଇ ଫଲୋ ଫାଦର କରବାରଟା କିଛି ମେହନତ ଏ କେଁ? ଇତାକେ ହିଁ ସ୍ନେହ, ଇତାକେ ହିଁ ରିଟର୍ଣ୍ଣ ଦେବାରଟା କୁହାଯାଏସି। ସବୁବେଲେ ସବୁ ପାଦେ ବାପ୍‌କେ ଫଲୋ ଫାଦର କରୁଥିବାର ବାଲେ ସବୁ ପାଦେ ସ୍ନେହର ରିଟର୍ଣ୍ଣ ଦଉଥିବାର ବାଲେ ସବୁବେଲେ ନିଶ୍ଚୟ ବୁଦ୍ଧି ବନିକରି ନିଶ୍ଚିନ୍ତ ବେଫିକର ବାଦଶାହା ରହୁଥିବାର ବାଲେ ମନ, ବାଣୀ, କରମ ସମ୍ବନ୍ଧ ଥିନ୍ ବାପ୍ ସମାନ ବନୁଥିବାର ବାଲେ ସବୁବେଲେ ଶୁଭଚିନ୍ତକ, ସବୁବେଲେ ସବକର୍ ବିଶେଷତା ଦେଖୁଥିବାର ବାଲେ, ସବୁ ଆତ୍ମାକେ ସବୁବେଲେ ଆଗକେ ବଢ଼ଉଥିବାର ବାଲେ, ଏନ୍ତା ବାପ୍ ସମାନ ଛୁଆମାନକୁ ସ୍ନେହୀ ବାପ୍‌ର ସ୍ନେହ ସମ୍ପନ୍ନ ୟାଦ, ପ୍ୟାର ଆର୍ ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାପ୍ ଦାଦାକେ ଜୁହାର, ଜୁହାର, ଜୁହାର। ଏଚ୍ ବାବା ବରଦାନ ଦଉଛନ୍, ସବୁ ରୂପ୍ ଥିନ୍, ସବୁ ସମ୍ବନ୍ଧ ଥିନ୍, ନିଜର୍ ସବୁ କିଛି ବାପ୍‌ର ଆଗାଡ଼େ ଅର୍ପଣ କରୁଥିବାର ବାଲେ ସତର୍ ସ୍ନେହୀ ଭବ। ଏଚ୍ ବାବା ବିସ୍ତାର ଥି କହୁଛନ୍, ଯାହାର ନ ଅତି ସ୍ନେହ ହେସି ତ ସେ ସ୍ନେହର ଲାଗିର୍ ସବକେ ଛାଡ଼ି କରି ତାର୍ ଆଡ଼କେ ସବୁ କିଛି ଅର୍ପଣ କରିଦେସି। ଯେନ୍ତା ବାପ୍‌ର ଛୁଆମାନକର୍ ସ୍ନେହ ଥିସି, ହେଥିର୍ ଲାଗି ସବୁବେଲର୍ ଲାଗି ସୁଖର ପ୍ରାପ୍ତି ସ୍ନେହୀ ଛୁଆମାନକୁ କରାସନ୍। ବାକି ସବକେ ମୁକ୍ତିଧାମ ଥିନ୍ ବସେଇ ଦେସନ୍। ଏନ୍ତା ଛୁଆମାନକର୍ ସ୍ନେହର ପ୍ରମାଣ ଏହ୍। ସବୁ ରୂପ ଥିନ୍, ସବୁ ସମ୍ବନ୍ଧ ଥିନ୍ ନିଜର ସବୁ କିଛି ବାପ୍‌ର ଆଗାଡ଼େ ଅର୍ପଣ କରି ଦେବାଟା। ଯେନ ସ୍ନେହ ଅଛେ, ସେନ ଯୋଗ ଅଛେ, ଆର୍ ଯୋଗ ଅଛେ ତ ସହଯୋଗ ଅଛେ। ଗୁଟେ ଭି ସମ୍ବନ୍ଧନେ ମନ୍ମଥ ଥିନ୍ ବ୍ୟର୍ଥ ନି କରନ୍। ଗୁଟେ ଭି ସମ୍ପତ୍ତିନେ ମନ୍ମଥ ଥିନ୍ ବ୍ୟର୍ଥ ନି କରନ୍। ଆଜ୍ ବାବା ସ୍ଲୋଗନ ଥି କହୁଛନ୍, ସାକାର କାମ ଥିନ୍ ବ୍ରହ୍ମା ବାପକେ ଆର୍ ଅଶରୀରୀ ବନବାର୍ ଥିନ୍ ନିରାକାର ବାପକେ ଫଲୋ କର। ଆଜ୍ ଇ ମାସର୍ 3 ନମ୍ବର ରବିବାର ସମସ୍ତେ ମିଶିକରି 6:30ରୁ 7:30 ତକ ଯୋଗ କର୍ମା। ନିଜର୍ ଇଷ୍ଟ ଦେବ୍, ଇଷ୍ଟ ଦେବୀମାନେ ପୂଜ୍ୟ ରୂପ ଥିନ୍ ସ୍ଥିତ ହୋଇକରି ଭକତ ଆତ୍ମାମାନକର୍ ଡାକ୍‌କେ ଶୁନ, ଉପକାରର ରହମଦିଲ ହେଇକରି ଦାତା ସ୍ୱରୂପ ଥିନ୍ ସ୍ଥିତ ହୋଇକରି ତାଙ୍କୁ ସୁଖ ଶାନ୍ତିର ଅଞ୍ଚଲି ଦେବାର ସେବା କର। ଓମ୍ ଶାନ୍ତି।